ହ୍ୟାଲୋ ଫ୍ରେଣ୍ଡସ୍, ଆଜି ମୋର୍ ଭଞ୍ଜା ଭଞ୍ଜି ମାନେ ଆସିଛନ୍ ଇଟା ଘରକେ, ଆପଣମାନଙ୍କୁ ଭେଟ୍ ପକଉଛେଁ। ଇଟା ଗଗନ ଭଞ୍ଜା, ବବଲୁ ଭଞ୍ଜା, ନିକି ପଛାଡ଼େ ବସିଛନ୍ ଭାଞ୍ଜି। ଇଟା ଆମର୍ ଡଲି ଝିଆରୀ, ଆଉ ସୋମ ବାବୁ ଶୁଇଛେ ଇଟା। ଏ ବାବୁ, ଏ ଦେଖ ରେ, ମୋବାଇଲ ଦେଖବାରେ ବିଜି ଅଛେ। ଦେଖ ରେ, ଏ, ହାଇ କହିଦେ। ହେଁ? ହଁ, ଏତାର ପରେ ଫେର୍ ଆଜି କାଣା ହେବା କି? ହଁ, ଛୋଲା ଭଟୁରା ହେବା। ଆଉ ସେଟା ବନାଲା ବେଲେ ଫେର୍ ଭିଡିଓ ଦେଖାମି ଆପଣମାନଙ୍କୁ। ତ ଇଟା ଛୋଲା ଭଟୁରା ତିଆର୍ କରବାର୍ ଲାଗି ଇଟା ମଇଦା ରୁକା ହେଲାନ, ତାର୍ ସାଙ୍ଗେ ସୁଜି ବି ମିଶେଇଛନ୍। ଇଟା ସୁଜି, ଦହି, ତାପରେ ନୁନ୍, ତେଲ୍ ସବୁ ମିଶେଇ ମୁସା କରି ଇଟା ଇହାଦିନି ଚିଟକିବେ ଇଟା। ଆର୍ ବନେଇ କରି ଚିଟକି ଚୁଟକା କରି ଯେନ୍ତା ନରମ୍ ହେଇଯିବା ଟିକେ, ପାଏନ୍ ବି ମିଶେଇ ମୁସା କରି ଯେନ୍ତା ବନେଇ କରି ଚିଟକି ସାରଲା ପରେ ଯେନ୍ତା ନରମ୍ ହେଇଯିବା, କପଡ଼ା ଟିକେ ଢାବି ଦେଲେ ଆଉ ଟିକେ ଭଲ୍ ବଢ଼ିଆ ନରମ୍ ହେସି। ତାପରେ ସେଟା ସାରଲା ପରେ ଇଟା ଆଲୁ ସିଝାଲେନ, ଚନା ମସଲା କଷୁଛନ୍ ଇଟା। ଆଉ ମସଲା କଷି କୁଷା କରି ଚନା ରୁକି ରୁକା କରି ତାପରେ ଇଟା ତିଆର୍ କରାଯାଉଛେ ତରକାରୀ, ମସ୍ତ ଭଲ୍ ଦିଶୁଛେ। ତାପରେ ଧନିଆ ପତର୍ ପକେଇ ପୁକା ନେଲେ ଟିକେ କହଁର୍ ଆଏବା, ବଢ଼ିଆ ଲାଗ୍ବା। ତାପରେ ଇଟା ବେଲି ବୁଲା କରି ଇଟା ଛାନବାର୍ ମୁଡ଼େ ରହେଲେନ ଇଟା। ଦେଖମା କେନ୍ତା କେନ୍ତା ହଉଛେ ଛାନଲେ ଯେ। ହୋଟେଲ ମିତାଲ୍ ନାଇଁ ହେଲେ ବି ଟିକେ ତ ଫିର୍ ବି ଭଲ୍ ହେଇଛେ, ବଢ଼ିଆ ଦିଶଛେ, ଭଲ୍ ଲାଗ୍ବା ମିତାଲ୍ ବି ତ ଲାଗୁଛେ। ଇହାଦେ ମସ୍ତ ଦିଶୁଛେ, ଦୁଇଟା ଫୁଲିଛେ ପୁରା ଭଲ୍। ଆଉ ଇଟା ନାନୀ ମାନେ ଖୁଆଖୁଇ ହଉଛନ୍, ଛୁଆମାନକୁ ବି ଖୁଆଇ ଦଉଛନ୍। ବହୁତ ଟେଷ୍ଟି ହେଇଛେ। ତ ସାଙ୍ଗମାନେ, ଇଟା ଥିଲା ଆଜିର ବ୍ଲଗ୍। ଆଉ ଆଜିର ବ୍ଲଗ୍ଟା କେନ୍ତା ଲାଗଲା ଆପଣମାନେ ନିଶ୍ଚୟ ଜଣାବେ। ଆଉ ଯଦି ଭଲ୍ ଲାଗିଥିବା ତାହେଲେ ଲାଇକ୍ କରିଦେବେ, ସବସ୍କ୍ରାଇବ୍ କରିଦେବେ ଆଉ ସେୟାର କରିଦେବେ। ତ ଇନୁ ରହେମା, ଆଏବା ଥର ଫିର୍ ଭେଟ୍ ପଡ଼ମା।